ମୋର୍ ଲାଗି କାଏଁ ଜୁହ୍ନା ନୂଆ, ସବୁଦିନ ସମାନ ବଛର। ସଙ୍ଗୀତା ମୋହନ ଗୋହିର ମ୍ୟାଡମକୁ ମୁଇଁ ସ୍ୱାଗତ କରୁଛେଁ। ମ୍ୟାଡମ, ଆପଣ ଆମକୁ କବିତାଟେ ପଢ଼ସିବେ। ଧନ୍ୟବାଦ ମ୍ୟାଡମ। ବୀରତା ଦିବସ ଉଧେ ଶହୀଦ ମାଧୋ ସିଂଙ୍କର ପାହା ତଲେ ମୋର୍ ଶ୍ରଦ୍ଧାର ଫୁଲ୍ ଉଞ୍ଜଲେ। ସମସ୍ତଙ୍କୁ ମୋର୍ ଜୁହାର। ମୋର୍ କବିତା, କାଏଁଟା ନୂଆ ବଛର ଆର୍ କେନ୍ତା ନୂଆ ସଖାଲ। ସଖାଲ ପାଏଲେ ନୂଆ ବଛର, ଭାବିଦେଲେ ମତେ ଲାଗୁଛେ ଡର୍। ସଖାଲ ପାଏଲେ ନୂଆ ବଛର, ଭାବିଦେଲେ ମତେ ଲାଗୁଛେ ଡର୍। ମୋର୍ ଭିତରେ ତ ସତୀ, ସାବିତ୍ରୀ ଆଉର୍ ସୀତା। ମୋର୍ ଭିତରେ ତ ସତୀ, ସାବିତ୍ରୀ ଆଉର୍ ସୀତା। ମୋର୍ ଭିତରେ ଫେର୍ ଅଛନ୍ ମମିତା ଆଉର୍ ମୌମିତା। ମୁଇଁ ତ ଥିଲି ନିର୍ଦ୍ଦୋଷ, ମୁଇଁ ତ ଥିଲି ନିର୍ଦ୍ଦୋଷ, ଛଡ଼େଇ ନେଲ ମୋର୍ ମୁହୁଁନୁ ହସ୍, ଛଡ଼େଇ ନେଲ ମୋର୍ ମୁହୁଁନୁ ହସ୍। ପାପୀ ତୁମେମାନେ ଆଅ କି ମୁଇଁ, ପାପୀ ତୁମେମାନେ ଆଅ କି ମୁଇଁ, ଦୋଷୀ ତୁମେମାନେ ଆଅ କି ମୁଇଁ? ସବୁ ଗୁଟେ ଗୁଟେ ନିର୍ଦ୍ଦୟୀ ଅମାନୁଷିକ। ଛିନ୍ ଭିନ୍ କରିଦେଲ ଶରୀରକେ ମୋର୍, ଛିନ୍ ଭିନ୍ କରିଦେଲ ଶରୀରକେ ମୋର୍। ଲାଏଜ୍ ମହତ୍ ସବୁ ଗଲା, ଶେଷକେ ଜୀବନ ଭି ଗଲା, ଉଡ଼ିଗଲା ସୋର୍, ଶେଷକେ ଜୀବନ ଭି ଗଲା, ଉଡ଼ିଗଲା ସୋର୍। ନିର୍ମମ ନିଷ୍ଠୁର ପିଶାଚ କି ପଶୁ, ନିର୍ମମ ନିଷ୍ଠୁର ପିଶାଚ କି ପଶୁ, କାଏଁ ନା ଦିଆଯିବା ତୁମକୁ? ଯିଏ ସେବାକେ ମାନିଥିଲା ଧରମ୍, ଯିଏ ସେବାକେ ମାନିଥିଲା ଧରମ୍, ଦିନ ରାଏତ୍ ଏକ କରି କରୁଥିଲା କରମ୍, ଦିନ ରାଏତ୍ ଏକ କରି କରୁଥିଲା କରମ୍, ତାହାକେ ଦେଲ କେତେଟେ ଜଖମ୍। ପାପୀମାନକୁ ନାଇଁ ଲାଗଲା ଟିକେ ସରମ୍, ପାପୀମାନକୁ ନାଇଁ ଲାଗଲା ଟିକେ ସରମ୍। 36 ଘଣ୍ଟା ଲଗାତାର କାମ କରି କରି, 36 ଘଣ୍ଟା ଲଗାତାର କାମ କରି କରି ଶୁଇ ପଡ଼ିଥିଲା ବିଚାରୀ। କାଣା ଆର୍ ବାକି ରହେଲା ତାର୍, କାଣା ଆର୍ ବାକି ରହେଲା ତାର୍? ହାତ୍, ଗାଲ୍, ଆଏଁଖ୍, ଆଙ୍ଗ୍ଠି ଆର୍ ଟଣ୍ଟି, ହାତ୍, ଗାଲ୍, ଆଏଁଖ୍, ଆଙ୍ଗ୍ଠି ଆର୍ ଟଣ୍ଟି, ସବୁଠାନେ ତ ଦେଇଥିଲ ଆଁପ୍ରି, ସବୁଠାନେ ତ ଦେଇଥିଲ ଆଁପ୍ରି। ଭାଙ୍ଗିଗଲା ତାର୍ ଟଣ୍ଟି ଆର୍ ଅଣ୍ଟାର୍ ହାଡ଼୍, ଭାଙ୍ଗିଗଲା ତାର୍ ଟଣ୍ଟି ଆର୍ ଅଣ୍ଟାର୍ ହାଡ଼୍। ଅନମୁନସିଏ ହେନ୍ତା କରି କିଏ ଦେସି କେଁ ମାଡ଼୍? ଅନମୁନସିଏ ହେନ୍ତା କରି କିଏ ଦେସି କେଁ ମାଡ଼୍? ତାର୍ ବିକଲ୍ କାନ୍ଦିଥି ଧରତି ଯାଉଥିଲା ଫାଟି, ତାର୍ ବିକଲ୍ କାନ୍ଦିଥି ଧରତି ଯାଉଥିଲା ଫାଟି। ଲାଲ୍ ଟହ ଟହ ରକତ୍ ଭିତରେ ହେଉଥିଲା ସେ ଘାଣ୍ଟି, ଲାଲ୍ ଟହ ଟହ ରକତ୍ ଭିତରେ ହେଉଥିଲା ସେ ଘାଣ୍ଟି। ରାଏତ୍‌ଟା ହେଲା ତାର୍ ଲାଗି କାଲ୍, ରାଏତ୍‌ଟା ହେଲା ତାର୍ ଲାଗି କାଲ୍। ଇ ସବୁ ଭିତରେ କାଏଁଟା ନୂଆ ବଛର୍ ଆର୍ କେନ୍ତାଟା ନୂଆ ସଖାଲ୍? ଇ ସବୁ ଭିତରେ କାଏଁଟା ନୂଆ ବଛର୍ ଆରୁ କେନ୍ତାଟା ନୂଆ ସଖାଲ୍? ଧନ୍ୟବାଦ। ଧନ୍ୟବାଦ ମ୍ୟାଡମ। ସତେ ତ ଦିହର୍ ବାଲ୍ ଟାଙ୍ଗରି ଉଠଲା। କାଏଲ୍ ବି ଦିନ୍ ଥିଲା, ବଛର୍ ଥିଲା, ଆଏଜ୍ ବି ନୂଆ ହେଇକରି ଆଉଛେ। ନାରୀର୍ ଲାଗି, ଗୁଟେ ଘରନୀର୍ ଲାଗି, କି ଚାକରିଆ ଯାହା ବି ହଉ, ନାରୀ ତ ଆମେ ସଭେ, ସବୁ ଦିନ କାଲ୍, ସବୁ ବଛର୍ ଆମର୍ ଲାଗି ସମାନ। ବହୁତ ସୁନ୍ଦର କବିତାଟେ ପଢ଼ିଥିଲେ ମ୍ୟାଡମ, ଆପଣଙ୍କୁ ଧନ୍ୟବାଦ।